ହ୍ୟାଲୋ ଦୋସ୍ତ, ଜୟ ଜଗନ୍ନାଥ। ଆଉ ଆଜି ହଉଛେ ଆମ ଘରେ ସୁଜି ଉପମା ରେସିପି। ଦେଖୁନ୍, ଇଟା ହଉଛେ ସୁଜି ଭାଜି କରି ରଖିଛେଁ। ଆଉ ଇଟା ସିମିଆ ଭଜା ହେଲାନ, ଉଇଲ୍, ଆଲୁ ଦେମା, ମଟର୍ ଚନା ଦେମା, କୁବି, ଗାଜର୍, ମିର୍ଚା, ଧନିଆ ପତର୍ ସବୁ ଦେମା। ଆଉ ଇଟା ମେସିଙ୍ଗା ପତର୍ ବି ଅଛେ। ଏବେ ଯୋଉ ବନାମା ସୁଜି ଉପମା ରେସିପି, ଦେଖବେ ଆପଣମାନେ। ଆପଣମାନେ କେନ୍ତା ବନାସନ୍ କମେଣ୍ଟ କରବେ। ମୋର୍ ସୁଜି ଉପମା ରେସିପି କେନ୍ତା ଲାଗଲା କମେଣ୍ଟରେ କହେବେ। ଦେଖୁନ୍, ମୁଇଁ ଏବେ ବନଉଛେଁ। ଦେଖୁନ୍, ଏବେ ଇଟା ତେଲ୍ ଦେଇଦେନି, ଜିରା ଦେଇଦେନି, ଆଉ ମିର୍ଚା ପକେଇଦେନି, ମେସିଙ୍ଗା ପତର୍ ପକେଇଦେନି। ଏବେ ଉଇଲ୍ ପକେଇଦେମା। ଉଇଲ୍ ଭାଜିଦେମା ଲାଲ୍ କରି। ଉଇଲ୍ ଭାଜି ହେଇଗଲା ପରେ ପକାମା। ଦେଖୁନ୍, ଉଇଲ୍ ଭଜା ହେଇ ସାରଲାନ। ଏବେ ଦେଇଦେମା ଆଲୁ। ଆଲୁ ଏଟା ମୁଇଁ ଧୁଇ କରି କାଟି କରି ରଖିଛେଁ। ଏଥିରେ ଆଲୁ ଦେଇଦେମା। ଆଉ ହଳଦୀ ଟିକେ, ହଳଦୀ ଟିକେ ଦେଇଦେମା। ନୁନ୍ ଟିକେ, ନୁନ୍ ଟିକେ। ନୁନ୍ ଦେଇଦେମା। ହଳଦୀ ଦେଇଦେମା, ନୁନ୍ ଦେଇଦେମା। ଆଉ ଗୋଟେ ଆଡ଼େ ପାଏନ୍ ଟିକେ ଗରମ୍ କରିଛେଁ, ସିମିଆକେ ଦେଇଦେମା। ସିମିଆ ଟିକେ ଇଆଡ଼େ, ସିମିଆ ଟିକେ ସିଝୁଥିବା। ହେଟା ମଟର୍ ଚନା ଅଛେ, ତ ଟିକେ। କମା, କମା ରେ। ମଟର୍ ଚନା ଟିକେ ଦେଇଦେମା। ଏବେ ଏଟା ସିଝେଇ ଛାଡ଼ିଦେମା। ଦେଖୁନ୍, ମୋର୍ ଚନା ଆଲୁ ଏଟା ସିଝି ଗଲାନ। ଆଲୁ ବି ଟିକେ ସିଝି ଆଏଲାନ ଆଲୁ। ଆଉ ଚନା ବି ହେଇଗଲାନ। ଇଆଡ଼େ ମୁଇଁ ସିମିଆକେ ଟିକେ ପାଣି ଦେଇକରି କରିଦେଇଥିଲି, ହେଇଗଲାନ। ଇଆଡ଼େ ମୁଇଁ ହିଟର୍ରେ ଏଇଟା ଗରମ ପାଣି ବସେଇ ଦେଇଥିଲି, ମୋର୍ ପାଣି ବି ଫୁଟିଗଲାନ। ଏବେ ମୁଇଁ ଏଥିରେ ଦେଇଦେମି, ଗରମ ପାଣି ଦେଇଦେମି। ନାଇଁ, ଏଇଟା ପାତଲ୍ ଘଣ୍ଟା ଦଉଁ, ଟିକେ ଭଲ୍ ଲାଗ୍ବା। ଦେ, ପାତଲ୍ ଘଣ୍ଟା। ପାତଲ୍ ଘଣ୍ଟା ଗୁଟେ ଏଡ଼୍ କଲେ ଭଲ୍ ଲାଗ୍ସି, ଟେଷ୍ଟ ଆଏସି। ଉପମା ଖାରାଟା ସିମିଆ ଆଉ ସୁଜି ମିକ୍ସଟା କିନି, ସେଥିର୍ଲାଗି ପାତଲ୍ ଘଣ୍ଟା ଟିକେ ଏଡ଼୍ କଲେ ବହୁତ୍ ଭଲ୍ ଲାଗ୍ସି, ଟେଷ୍ଟ ଆଏସି। ତାପରେ ଏଥିରେ ଗରମ ପାଣି ଇହାଦେ ରୁକିଦେମି ମୁଇଁ। ଗରମ ପାଣି ରୁକି ସାରିଲା ପରେ ସୁଜିକେ ଦେମା। ସୁଜି ଟିକେ ହେଇ ଆଇଲା ଟାଇମ୍ରେ ସିମିଆ ଦେମା। ଟିକେ ପାତଲ୍ ଘଣ୍ଟା ବିଲି ଯାଉ। ଏବେ ଏଡ଼୍ କରିଦେମା ଗରମ ପାଣି। ଏବେ ଦେଇଦେମା ସୁଜି। ଦେଖୁନ୍, ସୁଜି ପକେଇଦେଲୁ ଆମେ। ପୁରା ଗ୍ୟାସ୍ ଲୋ କରିଦେମା। ଦେଖୁନ୍, ଟିକେ ପୁରା ମୋଟା ଆସିଯାଏସି, ଆଉ ଟିକେ ପାଣି ରଖିଦେମା। ଏଥିରେ ସିମିଆ ବି ଏଡ଼୍ କରିଦେମା। ସିମିଆ ବି ଏଡ଼୍ କରିଦେମା ଏଥିରେ। ସୁଜି ଆଉ ସିମିଆର ରେସିପି ଦେଖୁନ୍, ଉପମା। ଦୁଇଟାକେ ମୁଇଁ ମିକ୍ସ କରିଦେମି, ଏବେ ଘାଣ୍ଟି ଦେମି। ଦେଖୁନ୍, ସୁଜି ଆଉ ସିମିଆର ରେସିପି ମୋର୍ ହେଇଗଲା ଉପମା। କେନ୍ତା ସୁନ୍ଦର୍ ଦିଶୁଛେ। ଆଉ ବୁଇ ଲାଗି ଇଟା କାଢ଼ି ଦେଇଛେଁ। ଭଲ୍ ଲାଗୁଛେ ବୁଇ?